ଦେଖୁନ୍ ତାର ଚାର୍ଟ ମାନେ। ଆଚ୍ଛା, ଦେଖୁନ୍, କଲର ଦେଖୁନ୍, ଚାର୍ଟ ମାନେ ଦେଖୁନ୍। ଉଜାଲା କମ୍ପାନୀର 400 ଟଙ୍କାରେ ଦେଖିପାରୁଛନ୍, 8000 10,000 ଶାଢ଼ୀ ଲେଖେ ଲାଗୁଛେ। ଦେଖୁନ୍ ଭେରାଇଟି କଲେକ୍ସନ ସବୁ 8000 10,000 ଲେଖେ ଲାଗୁଛେ। ୟୁଟ୍ୟୁବରେ ମୋର୍ ଯେତେ ବି ଫ୍ୟାମିଲି ଅଛନ୍, ସମସ୍ତଙ୍କ ଲାଗି ଗୁଡ୍ ନ୍ୟୁଜ୍ଟେ ଅଛେ। ଆଜିର୍ ଭିଡ଼ିଓ ପୁରା କମାଲ ଧମାଲ ବବାଲ ହେଇଯିବା। ଯେନ୍ତା କି ଦେଖୁନ୍, ଏବେ ବିହାଘରିଆ ସିଜନ ମାନେ ଆସିଯାଇଛେ, ନୂଆ ବରଷ ଆସିଯାଇଛେ, ଖ୍ରୀଷ୍ଟମସ ଆସିଯାଇଛେ, ସମସ୍ତଙ୍କୁ ଦରକାର ଶସ୍ତାରେ ସମ୍ବଲପୁରୀ ଶାଢ଼ୀ, ଆଉ ବି ବହୁତ କିଛି, ଅନେକ ଭେରାଇଟି। ତ ଆଜି ଆପଣଙ୍କୁ ଗୁଟେ ଏନ୍ତା ଗୁଦାମ ନେଇକିରି ଯିମି, ଯେନେ ଆପଣମାନେ ଡାଇରେକ୍ଟ ଗୁଦାମ ଘରୁ ଘିନି ପାରବେ। ତ ବହୁତ ଖାସ୍ ଭିଡ଼ିଓ ଏ, ଆପଣମାନେ ଏଛିନୁ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ତ ସବୁଠାନୁ ପହଲା ମୁଇଁ ଆପଣମାନଙ୍କୁ ମେନ୍ ଲୋକେସନ୍ ଦେଖେଇ ଦଉଛେ। ବର୍ତ୍ତମାନ ମୁଇଁ କେନ୍ ଅଛେ, ଆପଣମାନେ କେନ୍ ବାଟୁ ଆସିପାରବେ। ଦେଖୁନ୍, ଆପଣମାନେ ଆସବେ ତ ସମ୍ବଲପୁରର କ୍ଷେତରାଜପୁର ରେଲୱେ ଷ୍ଟେସନ ବାଟୁ ବି ଆସିପାରବେ, ଆଉ ଆପଣମାନେ ଚାହେବେ ତ ସମ୍ବଲପୁର ଟାଉନ ବାଟୁ ବି ଆସିପାରବେ। ଇ ରୋଡଟା ଯେନ୍ ଦେଖୁଛନ୍, ଇଟା ହଉଛେ ଫାରମ ରୋଡ। ଆଉ ଆପଣମାନେ ଆସବେ ତ ଇନେ ମେନ୍ ଲ୍ୟାଣ୍ଡମାର୍କ ଅଛେ, ମୁଇଁ ଆପଣଙ୍କୁ ଦେଖେଇ ଦଉଛେ, ସିଟି ସେଣ୍ଟର ସ୍ମାର୍ଟ ବଜାର। ସେ ବଜାରନୁ ଜଷ୍ଟ ଟିକେ ଆଗକେ ଆସବେ, ଆପଣମାନେ ରୋଡ ସାଇଡରେ ଗୁଟେ ଦେଖିପାରବେ, ବହୁତ ବଡ଼ ପିପଲ ଗଛଟେ ଅଛେ। ଆଉ ରୋଡ ସାଇଡରେ ହିଁ ସେ ଆଜ୍ଞାକର ପୁରା ଗୁଦାମ ଅଛେ, ଗୁଦାମକେ ମୁଇଁ ନେଇକିରି ଯାଉଛେ। ଦେଖୁନ୍ ଭଲ୍ ଭାବେ, କାନାଡ଼ା ବ୍ୟାଙ୍କ। ଆଚ୍ଛା, ତ ଇଟା ଯେନ୍ ଗଲି ଅଛେ, ଆମେ ଇ ଗଲିରେ ଯିମା। ଆଉ ବହୁତ ବଡ଼ ଗୁଦାମ ଏ, ଆପଣମାନେ ଇନୁ ଚାହେବେ ତ ସବୁ କିଛି ପୁରା ହୋଲସେଲନୁ ବି ଶସ୍ତାରେ ନେଇକିରି ଯାଇ ପାରବେ। ଦେଖୁନ୍, ଇଟା ହଉଛେ ବହୁତ ବଡ଼ ଗୁଦାମ, ଦେଖି ପାରୁଛନ୍ ବସ୍ତା ବସ୍ତା ବାଟେ ସବୁ ଆସିଛେ। ଆର୍ ଦେଖୁନ୍, ଷ୍ଟୋରର ନାଁ ଲେଖା ହେଇଛେ ଅଗ୍ରୱାଲ ଟେକ୍ସଟାଇଲ ଟ୍ରେଡର୍ସ। ଆଜି ଆଜ୍ଞା ବହୁତ ବଡ଼ ଗୁଦାମରେ ଆସିଛେ। ଆପଣଙ୍କର ଗୁଦାମରୁ ଆମକୁ କାଣା କାଣା ମିଲବା, ଟିକେ ସବୁ କିଛି ଡିଟେଲରେ ଟିକେ ବତଉନ୍। ଆମର୍ ଗୁଦାମରେ ଶାଢ଼ୀ ମିଲବା, ଆଜ୍ଞା। ଗାମଛା ମିଲବା, ଲୁଙ୍ଗି ମିଲବା, ଆଜ୍ଞା। ଧୋତି ମିଲବା। ଏ ଦେଖୁନ୍, ଏ ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍, ଲୁକ୍ ଦେଖୁନ୍, ପିଓର କଟନ ଏ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଇଟା କେତେ ତକ୍ ପଡୁଛେ ଆଜ୍ଞା ଇଟା? 550 ପଡ଼ବା ଆଜ୍ଞା। 550 ଟଙ୍କା। ଆଚ୍ଛା, ଡିଜାଇନ ଦେଖୁନ୍, 550 ଟଙ୍କା ପଡ଼ି ଯାଉଛେ। ଆଚ୍ଛା। ଆଉ ଏନ୍ତା କାଣା ଡିଜାଇନ ବାହାରିବା ଆଜ୍ଞା? ଏ ଦେଖୁନ୍, ଡିଜାଇନ ଦେଖୁନ୍, ବାସନ୍ତୀ କମ୍ପାନୀର। ଦେଖୁନ୍, ବାସନ୍ତୀ କମ୍ପାନୀର କଲେକ୍ସନ ଭେରାଇଟି ଦେଖୁନ୍। ବାପରେ, ଦେଖୁନ୍, ଷ୍ଟକ୍ ଦେଖୁନ୍, ଏ ଡିଜାଇନ ଦେଖୁନ୍, ଭେରାଇଟି ଦେଖୁନ୍, ପୁରା ଚିପ୍ ରେଟ୍ ଲଗେଇ ଦେଇଛନ୍ ଆଜ୍ଞା ଘରେ। ଦେଖୁନ୍, ମାର୍କେଟରେ ଇ ରେଟ୍ରେ ମିଲେ ହିଁ ନାଇଁ, ଆପଣମାନେ ଡାଇରେକ୍ଟ ଗୁଦାମ ରେଟ୍ରେ ଘିନିକିରି ନେଇଯାଉନ୍। ବାସନ୍ତୀ କମ୍ପାନୀର ଅରିଜିନାଲ ସୂତାର ଶାଢ଼ୀ ମାନେ ଦେଖୁନ୍, ବିହା লগନ ମାନେ ଆସୁଛେ, ଇ ସବୁ ଆପଣମାନେ ଗିଫ୍ଟ ଦେଇ ପାରବେ। ଇଟା କାଁ କମ୍ପାନୀ ଆଜ୍ଞା? ଶାକମ୍ଭରୀ। ଆଚ୍ଛା, ଆଚ୍ଛା, ଶାକମ୍ଭରୀ। ଶାକମ୍ଭରୀ। ଆଚ୍ଛା, ଆଚ୍ଛା, ଆଚ୍ଛା। ବ୍ରାଣ୍ଡ ଦେଖିଦଉନ୍। ହଁ, ହଁ, ହଁ। ପୁରା ବ୍ରାଣ୍ଡ କମ୍ପାନୀ ଆଜ୍ଞା। ହଁ, brand company. Brand company. With blouse. With blouse piece. ଆଚ୍ଛା, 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 ଆଚ୍ଛା। 480 ଟଙ୍କା ହେବା। ଆଜ୍ଞା, 480। क्या बात है! ପୁରା ବ୍ରାଣ୍ଡେଡ୍ କମ୍ପାନୀ କଲେକ୍ସନ। ଆଉ ଇତାର କ୍ୱାଲିଟି ଆପଣମାନେ ଚେକ୍ କରୁନ୍। ପୁରା ଦେଖୁନ୍, ବିହା লগନ ମାନଙ୍କର ଲାଗି ବହୁତ ବଢ଼ିଆ ରହେବା। ଏ ଦେଖୁନ୍। କଲର ମାନେ ଦେଖୁନ୍। ଦେଖୁନ୍, କଲର ମାନେ, ଡିଜାଇନ ମାନେ ଦେଖୁନ୍, ପୁରା ପେଟି ପେଟି ବାଟେ ଆପଣମାନେ ନେଇ ପାରବେ। ଏ ଦେଖୁନ୍ କଲେକ୍ସନ ଦେଖୁନ୍, ବଢ଼ିଆ। ଏ ଦେଖୁନ୍ ଭେରାଇଟି ଦେଖି ପାରୁଛନ୍। ସବୁ ହୋଲସେଲ ଦାମ ଲାଗବା, ଗୁଦାମ ଦାମ ଲାଗବା। ଦେଖୁନ୍ କଲେକ୍ସନ ଭେରାଇଟି, ଏକ ନମ୍ବର କଲେକ୍ସନ ହେଇଛେ, ପୁରା ବ୍ରାଣ୍ଡେଡ୍ କମ୍ପାନୀ ବାଲା ଏ। ଇଟା ଗୁଟେ ଶାକମ୍ଭରୀ କମ୍ପାନୀ ଆଏବା। ଆଚ୍ଛା, ଆଉ ଗୁଟେ ଶାକମ୍ଭରୀ କମ୍ପାନୀର କଲେକ୍ସନ ଦେଖୁନ୍। ଶାକମ୍ଭରୀ କମ୍ପାନୀର କଲେକ୍ସନ। ପିଓର କଟନ ଆଜ୍ଞା ନାଇଁ? ରାଜସ୍ଥାନ ପରୀ। ଓହୋ, ରାଜସ୍ଥାନ ପରୀ। With blouse. ଦେଖୁନ୍, ୱିଥ୍ ବ୍ଲାଉଜ ପିସ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆପଣ 450 ଟଙ୍କା ଆଏବା। 450। ଆଚ୍ଛା, ତ ଆପଣମାନେ ଇ ବ୍ରାଣ୍ଡକେ ମାର୍କେଟରେ ମାନେ ଖୁଜି ଦେଖୁନ୍ କେତେ ଟଙ୍କାରେ ମିଲୁଛେ। ଏ ଦେଖୁନ୍, ପୁରା ଅରିଜିନାଲ କଟନ ଦେଖି ପାରଲେ। ଆର୍ ଇତାର ଭେରାଇଟି ଆସବା। Colour chart. ଏ ଦେଖୁନ୍, କଲର ଚାର୍ଟ ମାନେ ଦେଖୁନ୍, କଲର ଚାର୍ଟ ମାନେ, କଲର ଚାର୍ଟ ମାନେ। ତ ଆଜ୍ଞା, ଆପଣଙ୍କର ଇ ସବୁ ବଲ୍କରେ ନେଲେ ମିଲବା କି ଖଣେ ଅଧେ ନେଲେ ହିଁ ମିଲବା? ଖଣେ ଅଧେ ବି ନେଲେ ମିଲବା, ବଲ୍କରେ ନେଲେ ମିଲବା। ଆଚ୍ଛା। ଆପଣ ଯେନ୍ତା ଚଏସ୍। ଆଚ୍ଛା, ଯେ ଯେନ୍ତା ହିସାବେ ନେବେ ସେନ୍ତା ରେଟ୍ ଲାଗ୍ବା। ୟେସ୍। ଆଜ୍ଞା, ଇଟା କେନ୍ କମ୍ପାନୀ ଇଟା? ପ୍ରିୟଙ୍କା କମ୍ପାନୀ। ପ୍ରିୟଙ୍କା କମ୍ପାନୀ। ଦେଖୁନ୍ ଡିଜାଇନ, ପୁରା ସମ୍ବଲପୁରୀ ଡିଜାଇନ ମାନେ ପଡ଼ିଛେ। ଆର୍ ଦେଖୁନ୍, 10,000, 12,000 ଶାଢ଼ୀ ଲେଖେ ଲାଗୁଛେ। କ୍ୟାଟଲଗ ଦେଖୁନ୍। ଦେଖୁନ୍, ଟେରାକୋଟା ଡିଜାଇନ। ବାପ ରେ ବାପ, କାମ ଦେଖୁନ୍। ବାପ ରେ, ପୁରା ମସ୍ତ ହେଇଛେ ଇ କଲେକ୍ସନ। ଦେଖୁନ୍ କଲେକ୍ସନ, ରାନୀ କଲରରେ, ରାମା ଗ୍ରୀନରେ। ଆର୍ ଇଟା ଦେଖୁନ୍, କେତେ ସୁନ୍ଦର ସୁନ୍ଦର ଭେରାଇଟି ମାନେ ଆସୁଛେ। ଦେଖି ପାରୁଛନ୍, ପୁରା ଗୁଦାମ ଘରକେ ଆଜି ମୁଇଁ ଆସି ଯାଇଛେ। ଦେଖୁନ୍ କଲେକ୍ସନ, ଭେରାଇଟି ମାନେ, ଭେରାଇଟି ଦେଖୁନ୍, କେତେ ସୁନ୍ଦର ସୁନ୍ଦର ସବୁ ଦେଖବାକେ ମିଲୁଛେ। ଆର୍ ଗୁଟେ କମ୍ପାନୀର କଲେକ୍ସନ ଦେଖୁନ୍। ପ୍ରିୟଙ୍କା କମ୍ପାନୀ। ଇଟା ପ୍ରିୟଙ୍କା କମ୍ପାନୀ। ହଁ। ବାପ ରେ, ପୁରା ଅରିଜିନାଲ ସୂତା ହେ। 350 ଟଙ୍କା ରେଟ୍, ସମ୍ବଲପୁରରେ କେନ୍ସି ଜାଗାରେ ଆପଣ ନେବେ। 350ରେ ସମ୍ବଲପୁରରେ କେନ୍ସି ଜାଗାରେ ନାଇଁ ମିଲେ। ଦେଖୁନ୍ କଲେକ୍ସନ, କଲେକ୍ସନ ଦେଖୁନ୍, ଇଟା ପୁରା ଗୁଦାମ ରେଟ୍ ହେ। କେତେ ଫାଇନ୍ କପଡ଼ା। ଆର୍ ଦେଖୁନ୍, ୱାଓ, ପୁରା କ୍ୱାଲିଟି ଚେକ୍ କରି ଯାଉନ୍ ତ ବଢ଼ିଆ। ଇତାର କିଛି ଭେରାଇଟି ଆସିଯିବା। ମିଲବା। ଆଚ୍ଛା, ଦେଖମା, ଇ କମ୍ପାନୀରେ ଆଉ କାଣା ଆସିଯିବା। ତମକୁ ନାଇଁ ଦେଖବାର କେ? ଦେଖୁନ୍, ଆର୍ ଭେରାଇଟି ଦେଖୁନ୍, ହେଇ କମ୍ପାନୀରେ କଲେକ୍ସନ ମାନେ, ଭେରାଇଟି ମାନେ ଦେଖୁନ୍, କେନ୍ତା ସବୁ ଦେଖବାକେ ମିଲୁଛେ। ଦେଖୁନ୍, ଭେରାଇଟି ମାନେ ଦେଖୁନ୍, ଅନେକ ଅନେକ କମ୍ପାନୀର ଇନେ ସବୁ ରହୁଛେ। ଆର୍ ଗୁଟେ କମ୍ପାନୀ କଲେକ୍ସନ ଦେଖୁନ୍, ଇଟା ଅଛେ କଲ୍ୟାଣୀ ଉଜାଲା କମ୍ପାନୀର, ପୁରା ସମ୍ବଲପୁରୀ ଡିଜାଇନରେ କଲେକ୍ସନ ଦେଖୁନ୍, ଦେଖଲେ। ଆର୍ ଇତାର ଲୁକ୍ ଦେଖୁନ୍ କେନ୍ତା ଆସୁଛେ। ଇ ପ୍ୟାଟର୍ନରେ ତ ଆପଣମାନେ କେନ୍ସି ଠାନେ ଦେଖି ନାଇଁ ଥିବେ। ଆରେ ୱା ଆଜ୍ଞା, ସିଲ୍କ ଧଡ଼ି ପଡ଼ିଛେ। ସିଲ୍କ ଧଡ଼ି। ସିଲ୍କ ଧଡ଼ି ଦେଖୁନ୍, ପୁରା ଚକଚକେଇ ଯାଉଛେ। 400 ଟଙ୍କା। ଇଟା 400 ଟଙ୍କା। ଆରେ ଭାଇ ଦେଖୁନ୍, ଇଥି ତ ବହୁତ ସାରା ଧଡ଼ି ପଡ଼ିଛେ ଦେଖୁନ୍, ଗନି ଗନି ଅଥା ହେଇଯିବେ। 400 ଟଙ୍କା। କଲର ଦେଖୁନ୍, ତାର ଚାର୍ଟ ମାନେ। ଆଚ୍ଛା ଦେଖୁନ୍, କଲର ଦେଖୁନ୍, ଚାର୍ଟ ମାନେ ଦେଖୁନ୍, ଉଜାଲା କମ୍ପାନୀର 400 ଟଙ୍କାରେ ଦେଖି ପାରୁଛନ୍, 8000, 10,000 ଶାଢ଼ୀ ଲେଖେ ଲାଗୁଛେ। ଦେଖୁନ୍ ଭେରାଇଟି କଲେକ୍ସନ ସବୁ 8000, 10,000 ଲେଖେ ଲାଗୁଛେ। ଆର୍ ଗୁଟେ କମ୍ପାନୀର କଲେକ୍ସନ ଦେଖୁନ୍, ଇଟା କାଏଁ କମ୍ପାନୀ ହେ? ଆଚ୍ଛା, ଶାକମ୍ବରୀ। ଆଚ୍ଛା, ଦେଖୁନ୍ ଡିଜାଇନ, ଇତାର ଡିଜାଇନ ଦେଖୁନ୍ କେନ୍ତା ଆସୁଛେ, ଦେଖି ପାରୁଛନ୍, ପୁରା ସେମ୍ ଟୁ ସେମ୍ ହେନ୍ତେ ହି ଅଛେ। ତ ଇତାର ବି ଭେରାଇଟି ଦେଖମା, ଇତାର ରେଞ୍ଜ କେତେ ରହେବା ଆଜ୍ଞା? ଏଇଟା ଆପଣଙ୍କୁ 500 ଟଙ୍କା ରହେବା। ଇଟା 500 ଟଙ୍କା ଲାଗ୍ବା ନା? ଆଚ୍ଛା, 500 ଟଙ୍କା। ଇ ଭେରାଇଟି ଦେଖିଦେବେ। ଦେଖୁନ୍, ପୁରା ଲୁକ୍ ଦେଖୁନ୍। ଟେରାକୋଟା ଡିଜାଇନ। ବାପ ରେ ବାପ, ଦେଖୁନ୍, କ୍ୱାଲିଟି ଏକ ନମ୍ବର ଅଛେ। ପୁରା 8000, 10,000 ଶାଢ଼ୀ ଘିନବାଟା ଭୁଲି ଯିବେ। ଦେଖୁନ୍ କଲର ଚାର୍ଟ ମାନେ, କଲର ଚାର୍ଟ ମାନେ ଦେଖୁନ୍, ମହଙ୍ଗା ମହଙ୍ଗା ଶାଢ଼ୀ ଘିନବାଟା ପିନ୍ଧବାଟା ଭୁଲି ଯିବେ। ଡିଜାଇନ ଭେରାଇଟି ଦେଖୁନ୍, ବିହା লগন ପହଞ୍ଚି ଯାଇଛେ। ଆସୁନ୍ ଆପଣମାନେ ଅଗ୍ରୱାଲ ଟେକ୍ସଟାଇଲକେ। ଦେଖୁନ୍, ଡିଜାଇନ ଦେଖୁନ୍ କେନ୍ତା ହେଇଛେ, ଦେଖି ପାରୁଛନ୍। ଆର୍ ଦୀପେଶ କମ୍ପାନୀର ଏଇଟା ନି? ହଁ, ଦୀପେଶ କମ୍ପାନୀର। ଆଜ୍ଞା, ଭେରାଇଟି ଟିକେ ଦେଖୁନ୍, କାଣା ଆପଣଙ୍କୁ ମିଲିଯିବା। ଦେଖୁନ୍, ଦୀପେଶ କମ୍ପାନୀର କଲେକ୍ସନ ଦେଖୁନ୍। ୱାଓ, ମଜା ଆସିଗଲା ଆଜି ଭିଡ଼ିଓରେ କଲେକ୍ସନ ଦେଖିକିରି। ଦେଖୁନ୍, ପିଓର କଟନରେ କଲେକ୍ସନ ମାନେ ପୁରା ଗୁଦାମ ରେଟ୍‌ରେ ଦେଖି ପାରଲେ। ଆଚ୍ଛା। 350 ରେଟ୍। 350? ହଁ। 350 ଟଙ୍କା ଲାଗ୍ବା। ଏଇଟା ଗୋଟେ ଦେଖୁନ୍। ଏଇଟା ଆମର ଅଛେ। ହଁ। ଅରା ମଲାଇ। ଓ, ଆଚ୍ଛା, ଅରା ମଲାଇ। ତାର ନାଁ ଅଛେ। ଆଚ୍ଛା, ଆଚ୍ଛା। ଆଚ୍ଛା, ଇତାର କ୍ୟାଟଲଗ ଦେଖିଦେମା। ଆଉ ଦେଖୁନ୍, ଆପଣମାନେ ଜାନି ନାଇଁ ପାରନ୍ ଇଟା ହ୍ୟାଣ୍ଡଲୁମ୍ ହେ କି ମାନେ ପ୍ରିଣ୍ଟେଡ୍ ହେ। ଦେଖୁନ୍, ପୁରା ପ୍ରିଣ୍ଟେଡ୍, ବାକି ଦେଖବାକେ ହାତ ବୁନା ଲେଖେ ଲାଗୁଛେ। 450 ଟଙ୍କା ପଡ଼ବା। ଇଟା 450। ଓ ଭାଇ, ଭେରାଇଟି ଦେଖୁନ୍। କଲର ଚାର୍ଟ। ଦେଖୁନ୍, କଲର ଚାର୍ଟ ମାନେ, କଲର ଚାର୍ଟ ମାନେ ଦେଖୁନ୍। ଦେଖୁନ୍, କଲେକ୍ସନ, କଲେକ୍ସନ ଦେଖୁନ୍। ସମ୍ବଲପୁରେ ପ୍ରିଣ୍ଟେଡ୍ ଶାଢ଼ୀର ହୋଲସେଲ ଗୁଦାମ ମିଲିଗଲା, ଆଉ ଆପଣଙ୍କୁ କେନ୍ସି ଠାନେ ଯିବାକେ ନାଇଁ ପଡ଼େ। ଦେଖୁନ୍ କଲେକ୍ସନ ମିଲିଗଲା ସମ୍ବଲପୁରେ ଗୁଦାମର ଆଡ୍ଡା। ଦେଖୁନ୍, ଭେରାଇଟି ଦେଖୁନ୍, ଭେରାଇଟି ଦେଖୁନ୍, ଆପଣମାନେ ଡାଇରେକ୍ଟ ଘିନି ନେଇଯାଉନ୍, ସିଙ୍ଗଲ ପିସ୍ ବି ହୋଲସେଲ ଦାମରେ। ଆଉ ଗୁଟେ କମ୍ପାନୀ ଦେଖୁନ୍, ଆଉ ଗୁଟେ କମ୍ପାନୀ ଦେଖୁନ୍, ୱାର୍ଲି ଆର୍ଟ। ଆଚ୍ଛା, ତ ଇଟା ଦେଖି ପାରୁଛନ୍, ଇତାର ବି ଆମେ କଲର ଚାର୍ଟ ଭେରାଇଟି ମାନେ ଦେଖମା। ଏଇଟା ଆପଣଙ୍କୁ 500 ଟଙ୍କା ୱିଥ୍ ବ୍ଲାଉଜ। ଆଚ୍ଛା, ଇଟା 500 ଟଙ୍କା ୱିଥ୍ ବ୍ଲାଉଜ ପିସ୍ ସହିତ ମିଲବା। ଠିକ୍, ଦେଖୁନ୍, ଦେଖୁନ୍ କଲର ଚାର୍ଟ ମାନେ। ଦିଲ ଖୁଶ ହେଇଗଲା ଆଜିର କଲେକ୍ସନ ଷ୍ଟକ୍ ମାନେ ଦେଖିକିରି। ଦେଖୁନ୍, ଦିଲ ଖୁଶ ହେଇଗଲା। ଦେଖୁନ୍ ଭେରାଇଟି ଷ୍ଟକ୍ ମାନେ ଦେଖୁନ୍, ଷ୍ଟକ୍ ଦେଖୁନ୍, ପୁରା ପେଟି ପେଟି ଇନେ ରହୁଛେ। ଆର୍ ଗୁଟେ କମ୍ପାନୀର କଲେକ୍ସନ ଦେଖୁନ୍। ହେଇ ଶାକମ୍ବରୀ କମ୍ପାନୀ। ଶାକମ୍ବରୀ ଶାଢ଼ୀ, ଜୟ ମାତା ଦି। ଦେଖୁନ୍। ଆମର ଅନ୍ତରା କଲେକ୍ସନ। ଅନ୍ତରା କଲେକ୍ସନ। ଅନ୍ତରା କଲେକ୍ସନ। ଦେଖୁନ୍, କେନ୍ତା ହେଇଛେ, ପୁରା ଲୁକ୍ ଦେଖୁନ୍। ପୁରା କ୍ୟାଟଲଗରେ ଆପଣମାନେ। ଆଚ୍ଛା, ଏଟା ସେ ଏମ୍ବ୍ରଏଡରୀ ୱାର୍କ ହେଇଛେ। ଆଚ୍ଛା, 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 ଏମ୍ବ୍ରଏଡରୀ ୱାର୍କ ହେଇଛେ ନାଇଁ? ଆଚ୍ଛା, ଏଟା ଫେରା ମାନେ ପଡ଼ିଛେ। ଠିକ୍, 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 ଠିକ୍। ଆଚ୍ଛା, କଲର ଚାର୍ଟ ମାନେ। ଦେଖୁନ୍ କଲେକ୍ସନ। ମହଙ୍ଗା ମହଙ୍ଗା ଶାଢ଼ୀ ଫେଲ୍ ମାରିଯିବା। ଦେଖୁନ୍ ଡିଜାଇନ ଭେରାଇଟି ମାନେ, ଦେଖୁନ୍ କଲେକ୍ସନ। ମହଙ୍ଗା ମହଙ୍ଗା ଶାଢ଼ୀ ଫେଲ୍ ମାରିଯିବା। କଲେକ୍ସନ ଦେଖୁନ୍, ଡିଜାଇନ ଦେଖୁନ୍। ପୁରା ଗୁଦାମ ଘରୁ ଆପଣମାନେ ଲାଇଭ୍ ହିସାବେ କଲେକ୍ସନ ଦେଖୁଛନ୍। ଆର୍ ଗୁଟେ ଭେରାଇଟି ଦେଖୁନ୍। କାହ୍ନା କମ୍ପାନୀର। କାହ୍ନା କମ୍ପାନୀ। ଆଚ୍ଛା, କାହ୍ନା ତମନ୍ନା ସିଲ୍କ। ତମନ୍ନା ସିଲ୍କ। ତମନ୍ନା ସିଲ୍କ ମାନେ ଦେଖୁନ୍, ମାନେ ସିଲ୍କର ୱାର୍କ ହେଇଛେ, ଟେମ୍ପଲ ଟେମ୍ପଲ ପ୍ୟାଟର୍ନ ରହୁଛେ। ଆର୍ ଦେଖୁନ୍, ଶାଢ଼ୀର ଲୁକ୍ ପୁରା ଇ ହିସାବେ ଆସବା। ଏ ଦେଖୁନ୍ କେନ୍ତା ହେଇଛେ। ଆଚ୍ଛା, ଇତାର ବି ଆମେ କଲର ଚାର୍ଟ ଭେରାଇଟି ଦେଖମା। ଆଉ ଦେଖୁନ୍ କେତେଟା ଧଡ଼ି ପଡ଼ିଛେ ଦେଖୁନ୍। କପଡ଼ା କେତେ ସ୍ମୁଥ ଦେଖୁନ୍। ଆଚ୍ଛା, ଆଚ୍ଛା। ଆରେ ବାପ ରେ, ପୁରା ଅରିଜିନାଲ ସୂତା ହେ, ପୁରା ଅରିଜିନାଲ ସୂତା। ଆର୍ ଦେଖୁନ୍ ପୁରା ଲୁକ୍ କେନ୍ତା ଆସୁଛେ। ତ ଅଧିକା ମାତ୍ରାରେ ଭିଜିଟ କରୁନ୍ ଆଉ ଆଜିର ଭିଡିଓକେ ସବୁଆଡ଼େ ସେୟାର କରୁନ୍। ଦେଖୁନ୍ ଲାଡଲି ବୁଟା, ଏ ଦେଖୁନ୍, ଏ ଦେଖୁନ୍ କଲର ଚାର୍ଟ ମାନେ ଦେଖୁନ୍, କଲର ଚାର୍ଟ ମାନେ ଦେଖି ପାରୁଛନ୍। ତବାହି ଏ ତବାହି। ଆଜି ଭିଡିଓକେ ସବୁଆଡ଼େ ସେୟାର କରୁନ୍। ଦେଖୁନ୍ କଲେକ୍ସନ ଭେରାଇଟି ମାନେ, କଲେକ୍ସନ ଭେରାଇଟି ମାନେ ଦେଖୁନ୍। ଏ ଦେଖୁନ୍ ଗାମଛାର ଦେଖୁନ୍ ପୁରା ବର୍ଡର ୱାର୍କ ହେଇଛେ, ପିଓର କଟନରେ ନାଇଁ କେଁ? 150 ଟଙ୍କା। ଏ ଆଜ୍ଞା 150 ଟଙ୍କା? ଆରେ ବାହ, ଦେଖୁନ୍ 150 ଟଙ୍କା ବତେଇଛନ୍। ଏ ଦେଖୁନ୍ ପୁରା ଥାପି ଥାପି ଗଦା ଗଦା ଇଟା ଗାମଛା ମାନେ ନାଇଁ କେଁ? ଆଚ୍ଛା। 100 ଟଙ୍କା। ଇଟା 100 ଟଙ୍କା। ଏ ଦେଖୁନ୍। 2.5 ମିଟର। 2.5 ମିଟର। 2.5 ମିଟର ରହେବା। ଦେଖୁନ୍ କଲେକ୍ସନ। 100 ଟଙ୍କା। ପୁରା ଚିପ୍ ରେଟ୍ ଲାଗିଗଲା। ଆଉ କାଣା ବାହାରି ଯିବା ଆଜ୍ଞା, ଏନ୍ତା ଅଲଗା ଅଲଗା ରେଟ୍ରେ? ଏଟା 60 ଟଙ୍କା। 60 ଟଙ୍କା। ଏ ଦେଖୁନ୍, ଆପଣମାନେ ମାର୍କେଟରେ ଦେଖୁଛନ୍ ଇ ଗାମଛା ମାନେ। ସମ୍ପି ଡିଜାଇନ। ସମ୍ପି ଡିଜାଇନ ଦେଖୁନ୍, ଇଟା 60 ଟଙ୍କାରେ ଆସୁଛେ। ଦେଖିପାରଲେ, 60 ଟଙ୍କା। କଲର ମାନେ ଦେଖୁନ୍। ଏଟା ହଉଛେ ସାଉଥ କଟନ ଶାଢ଼ୀ। ହଁ। South cotton. South cotton. ଆଚ୍ଛା, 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 ଆଚ୍ଛା। ସାଉଥର ଆମର କଟନ ଶାଢ଼ୀ ଅଛେ। ଏ ଦେଖୁନ୍, ସାଉଥ କଟନ ଶାଢ଼ୀ, ଏ ଦେଖୁନ୍ ଡିଜାଇନ। ଫାର୍ଷ୍ଟ ଟାଇମ୍ ଇଟା ଦେଖବାକେ ମିଲଲା। ଗୁଟେ ଭେରାଇଟି। ସାଉଥ କଟନ ଆଉ ଗୁଟେ ଭେରାଇଟି। ଆଚ୍ଛା, ଏ ଦେଖୁନ୍, ଭେରାଇଟି ଦେଖୁନ୍, ସାଉଥ କଟନ ଉପରେ କଲେକ୍ସନ ଆପଣମାନେ ଦେଖଲେ। କାଞ୍ଚିପୁରମ ଗୁଟେ ଜାଗାରୁ ଆଏସି ଶାଢ଼ୀ। ଆଚ୍ଛା, ଆଚ୍ଛା, ଆଚ୍ଛା। କାଞ୍ଚିପୁରମ ଶାଢ଼ୀ କୁହାଯାଏ। ହଁ, ହଁ, ହଁ। ଆଚ୍ଛା। ଆଉ ଗୁଟେ କଲେକ୍ସନ ଦେଖୁନ୍। ହଁ। ଆଚ୍ଛା, ଏ ଦେଖୁନ୍, ଇ ସବୁ କଲେକ୍ସନ ଇନେ ଗଦା ଗଦା ଟରକ ଟରକ ଦେଖୁନ୍ ଭେରାଇଟି। ଆର୍ ଇଟା ଦେଖୁନ୍। ସାଉଥ ଗୁଟେ କଲେକ୍ସନ ଦେଖୁନ୍। ଇଟା ବି ସାଉଥର ନି? ହଁ, ସାଉଥର। ଏ ଦେଖୁନ୍ କଲେକ୍ସନ। ତ ଇନେ ସବୁ କିଛି ମିଲୁଛେ। ଏ ଦେଖୁନ୍, ଇଟା ସାଉଥର କଟନରେ ଆପଣଙ୍କୁ ଏନ୍ତା ବର୍ଡରର ୱାର୍କ ମିଲୁଛେ। ଇଟା ଆପଣଙ୍କୁ 550 ପଡ଼ବା। ଆଜ୍ଞା, 550। क्या बात है, ପୁରା ତବାହି ରେଟ୍ ହେ। ଦେଖୁନ୍, 550 ଟଙ୍କାରେ କାଞ୍ଜିବରମ ଶାଢ଼ୀ। ଇଟା 450 ପଡ଼ବା। 450। ହେଲା। ଆର୍ ଇଟା? ଇଟା? ଇଟା 900 ଟଙ୍କା ପଡ଼ବା। 900 ଟଙ୍କା ପଡ଼ବା। ଆରେ ବାହ। ଇଟା 700 ଟଙ୍କା ପଡ଼ବା। 700 ଟଙ୍କା ପଡ଼ବା। ଦେଖୁନ୍, ଆମର ସମ୍ବଲପୁରରେ ବି ମିଲୁଛେ ପୁରା ହୋଲସେଲ ଦାମରେ କାଞ୍ଜିବରମ ଶାଢ଼ୀ। ଏଥର କଲର ଚାର୍ଟ ଦେଖୁନ୍। କଲର ଚାର୍ଟ ମାନେ, ଏ ଦେଖୁନ୍ କଲର ଚାର୍ଟ। 700 ବାଲା କଟନ କଲର ଚାର୍ଟ ଅଛି। ଆଚ୍ଛା, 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 ଆଚ୍ଛା। ପିଓର କଟନ ହେ, ପିଓର କଟନ ହେ। ଏ ଦେଖୁନ୍, ସବୁ କଲର ଚାର୍ଟ ମାନେ। ହଁ, ଏ ଦେଖୁନ୍ ଭେରାଇଟି କଲେକ୍ସନ ମାନେ। ଆଉ ବି ବହୁତ ସାରା ଅଛେ, ଆପଣମାନେ ଦେଖି ଦେଖି ଅଥା ହେଇଯିବେ। ଦେଖୁନ୍ କଲେକ୍ସନ ଦେଖୁଛନ୍, ଭେରାଇଟି ଦେଖୁନ୍, ସବୁ କଲର ଚାର୍ଟ ମାନେ ଅଛେ। ଆର୍ ଗୁଟେ ସାଉଥ କଟନର ଭେରାଇଟି ଦେଖୁନ୍। ଫାଇନ୍ କ୍ୱାଲିଟି, ଆଉ ଟିକେ ଭଲ୍ କ୍ୱାଲିଟି। ଆଚ୍ଛା, ଆଉ ଟିକେ ଫାଇନ୍ କ୍ୱାଲିଟିରେ। ଆଚ୍ଛା, କେତେ ବୋଇଲେ ଏଇଟା? 900 ଟଙ୍କା। 900 ଟଙ୍କା। ଆଚ୍ଛା, ଆଚ୍ଛା, ଦେଖୁନ୍, ଆର୍ ଗୁଟେ କଲେକ୍ସନ। ଏ ପୁରା ଫାଇନ୍ କ୍ୱାଲିଟିରେ ଅଛେ, ୱାର୍କ ଦେଖୁନ୍ କେନ୍ତା ରହୁଛେ, ସବୁ ଭେରାଇଟି ଦେଖୁନ୍। ଆର୍ ଏଇଟା ଦେଖୁନ୍, ସବୁ ଡିଜାଇନରେ ପାଇବେ, ବେଷ୍ଟ ଟୁ ବେଷ୍ଟ କ୍ୱାଲିଟିରେ ପାଇବେ। ଦେଖୁନ୍, ଇ ସବୁ ଆପଣମାନେ ପାଇଯିବେ। ଦେଖୁନ୍, ଆର୍ ଗୁଟେ ଭେରାଇଟି ଆଜ୍ଞା କରି ଦେଖଉଛନ୍। କାଞ୍ଚିପୁରମ। ଆଚ୍ଛା, ଏଇଟା ବି କାଞ୍ଚିପୁରମ ହେ? ଆଚ୍ଛା, ଆଚ୍ଛା। ଦେଖୁନ୍ ଭେରାଇଟି। ଆଜ୍ ଖୁସ୍ ଲାଗୁଛେ ଆଜିର କଲେକ୍ସନ ମାନେ ଦେଖିକିରି। ଦେଖୁନ୍ ଷ୍ଟକ୍ ଆଉ କଲେକ୍ସନ। ଇ ସବୁ କାଞ୍ଜିବରମ କଲେକ୍ସନ ହେ। ଆଜି ସମ୍ବଲପୁର ଆମକୁ ଦେଖବାକେ ଇ ସବୁ ମିଲୁଛେ। କାଞ୍ଜିବରମ ନୁହେଁ, କାଞ୍ଚିପୁରମ। କାଞ୍ଚିପୁରମ। ବରମ ଅଲଗା ହେଇଯିବା। କାଞ୍ଚିପୁରମ। ଏ ଦେଖୁନ୍ କଲେକ୍ସନ। ସାଉଥ କଟନ ଶାଢ଼ୀ କଣ ଟିକେ। ଆଚ୍ଛା, ଦେଖୁନ୍ ଭେରାଇଟି ସବୁ ଦେଖୁନ୍, ଆପଣମାନେ ଟୋଟାଲ ଆପଣମାନେ ବିହାଘରିଆ ଲାଗି ଘିନି ପାରବେ। 450 ଟଙ୍କା ପାଇପାରବେ। ଆଜ୍ଞା, 450। ଓନ୍ଲି 450। 450। ୱାଓ, ୱାଓ, ଇଟା ବି ଦେଖୁନ୍ ସାଉଥ କଟନର ଭେରାଇଟି ହେ। ବଡ଼ ବର୍ଡର ଲାଗି ବେଶୀ ବଢ଼ିଆ ଚଲସି। ଆଚ୍ଛା, ଆଚ୍ଛା, ଇଟା ନାଇଁ? ଦେଖୁନ୍, ପୁରା ପ୍ରିମିୟମ କଲେକ୍ସନ ଲେଖେ ଲାଗୁଛେ, ପୁରା ପ୍ରିମିୟମ କଲେକ୍ସନ ଲେଖେ। ଦେଖୁନ୍, କେନ୍ତା ହେଇଛେ କଲେକ୍ସନ। ୱାଓ, ବାପରେ, ଚମକ, ସାଇନିଂ ଦେଖୁନ୍, ଭେରାଇଟି ଦେଖୁନ୍। ଆଚ୍ଛା, ଇଟା କେତେ ତକ୍ ଆସି ଯାଉଛେ ଆଜ୍ଞା ଇଟା? 550। 550। ବାପରେ, ରେଟ୍ ଦେଖୁନ୍, ପୁରା ତବାହି ହେ। 550ରେ କଲେକ୍ସନ ମାନେ ଦେଖୁନ୍, ଅଲଗ ଅଲଗ ଡିଜାଇନରେ, ଅଲଗ ଅଲଗ କଲରରେ ସବୁ ଆପଣମାନେ ଇଟା ଅଗ୍ରୱାଲ ଟେକ୍ସଟାଇଲରୁ ଦେଖୁଛନ୍। ଦେଖୁନ୍, ଆର୍ ଗୁଟେ କମ୍ପାନୀର କଲେକ୍ସନ ଦେଖୁନ୍। ଆଚ୍ଛା, ଇଟା ବି ଶାକମ୍ବରୀ ହେ, ବାଂଲା ବାଟିକ। ଆର୍ ଡିଜାଇନ ଦେଖୁନ୍, ଡିଜାଇନ ଦେଖୁନ୍ କେନ୍ତା ଆସୁଛେ। ଏତ୍କିରି ଭେରାଇଟି ଆପଣମାନେ ସମ୍ବଲପୁରରେ କେନ୍ସି ଠାନେ ଦେଖି ନାଇଁ ଥିବେ। ଦେଖୁନ୍, ଆମର୍ ସମ୍ବଲପୁରରେ ଇ ସବୁ କଲେକ୍ସନ ଷ୍ଟକ୍ ଅଛେ, ତ ବାହାରକେ ଆଉ କେନ୍ସି ଠାନକେ ଯିବାକେ ନାଇଁ ପଡ଼େ। ଏ ଦେଖୁନ୍, କଲର ଚାର୍ଟ ମାନେ ଦେଖୁନ୍, କଲର ଚାର୍ଟ ମାନେ ଦେଖୁନ୍, କଲର ଚାର୍ଟ ଦେଖି ପାରୁଛନ୍। ଆଉ ବି ବହୁତ ସାରା ଅଛେ, ଆପଣମାନେ ପାଇପାରବେ। ଦେଖୁନ୍, ପୁରା ମହଙ୍ଗା ମହଙ୍ଗା ଶାଢ଼ୀ ଲେଖେ ଲାଗୁଛେ, ଭେରାଇଟି ଦେଖୁନ୍। ୱାଓ, ଆଉ ଗୁଟେ କାହ୍ନା କଲେକ୍ସନ ଦେଖୁନ୍। ଟିକଟକ୍ ନମ୍ବର। ଟିକଟକ୍ ନମ୍ବର। ଆର୍ ଲୁକ୍ ଦେଖୁନ୍ କେନ୍ତା ଆସୁଛେ। ବାଟିକ ପ୍ରିଣ୍ଟ ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଦେଖୁନ୍। 350 ଟଙ୍କା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜ୍ଞା, 350? 350। ୱାଓ, ଦେଖୁନ୍, ପୁରା ପାର୍ଟି ୱେର୍ କଲେକ୍ସନ ଲେଖା ଲାଗୁଛେ, ମାତ୍ର 350 ଟଙ୍କା। ଏ ଦେଖୁନ୍, କଲର ଚାର୍ଟ ମାନେ, ଏ ଦେଖୁନ୍, 350, 350, 350। ଦେଖୁନ୍ କଲେକ୍ସନ, 350। ଦେଖିପାରୁଛନ୍, ଇ ସବୁ 350 ଏ, 350। ଆଉ ଗୁଟେ କମ୍ପାନୀର କଲେକ୍ସନ। କମ୍ପାନୀର ଅଛେ। କାହ୍ନା, ଆଚ୍ଛା, ଭ୍ୟାଲେଣ୍ଟାଇନ, କାହ୍ନା ଭ୍ୟାଲେଣ୍ଟାଇନ। ଭ୍ୟାଲେଣ୍ଟାଇନ ଡେ ଆଉଛେ ଆଗଲି ଯାଇକରି। ହଁ, ଏ ଦେଖୁନ୍, ଧଡ଼ିର କାମ ଦେଖୁନ୍, କେନ୍ତା ହେଇଛେ, ଦେଖିପାରୁଛନ୍। ଇତାର ଲୁକ୍ ଦେଖୁନ୍, ପୁରା କଟନରେ ଅଛେ। ଆଚ୍ଛା, କଲର ଚାର୍ଟ ମାନେ ଦେଖମା। ଏ ଦେଖୁନ୍, କେତେ କମ୍ପାନୀର କଲେକ୍ସନ ଆପଣଙ୍କୁ ଦରକାର, ଦେଖୁନ୍, ଇନେ ସବୁ ମିଲୁଛେ। ଦେଖୁନ୍, କେନ୍ତା ଲାଗୁଛେ। ଇଟା ଟିକେ କଷ୍ଟ ପଡ଼ବା ବୋଧେ ଆଜ୍ଞା, ଇଟା? 450 ଟଙ୍କା। ଇଟା 450। ଦେଖୁନ୍, କଲେକ୍ସନ ଭେରାଇଟି, ଭେରାଇଟି ଦେଖୁନ୍ ଆପଣମାନେ, ପୁରା ବିଗେଷ୍ଟ ଗୁଦାମରୁ ଆପଣମାନେ କଲେକ୍ସନ ଦେଖୁଛନ୍। ୱାଓ, ଇଟା ଆଉ ଗୁଟେ ବ୍ରାଣ୍ଡ ଦେଖୁନ୍। ସୋନାୱତ। ସୋନାୱତ। ଆଚ୍ଛା, ସୋନାୱତ କମ୍ପାନୀର ଆମେ କଲେକ୍ସନ ଦେଖମା। ଶାଢ଼ୀ ନାଁ ହଉଛେ କରୋଡ଼ପତି। କରୋଡ଼ପତି? ଆଚ୍ଛା, ଦେଖୁନ୍, କରୋଡ଼ପତି ସୋନାୱତ କମ୍ପାନୀର ଶାଢ଼ୀ। ଆଚ୍ଛା, ଇତାର ଟିକେ ଦେଖିଦେମା, ଲୁକ୍ କେନ୍ତା ଆସୁଛେ। ସବୁ ଫ୍ୟାନ୍ସି ଲୁକ୍। ସବୁ ଫ୍ୟାନ୍ସି ଲୁକ୍‌ରେ ନାଇଁ କେଁ? ଏ ଦେଖୁନ୍, ବଢ଼ିଆ ବଢ଼ିଆ ଦେଖୁନ୍, ଧଡ଼ି କେତେ ପଡ଼ିଛେ ଆପଣମାନେ ଦେଖିପାରୁଛନ୍। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ। ଓ ଭାଇ, ମାର୍କେଟ ତ ଗଲେ କିଛି ନାଇଁ ହେଲେ ବି 1000 ପ୍ଲସ୍ ହେବା, ଇଟା ମୋର୍ ଗ୍ୟାରେଣ୍ଟି ହେ। ବାକି ଆଜ୍ଞା, ଆପଣଙ୍କୁ ଇଟା କେତେ ରହେବା? 350। ମାତ୍ର 350। ଦେଖୁନ୍ କଲେକ୍ସନ। ଏ ଦେଖୁନ୍ କଲର ଚାର୍ଟ। ଅତି କମରେ ମାର୍କେଟ ଆପଣଙ୍କୁ 1000 ନୁ ଶସ୍ତା ବିଲକୁଲ ବି ନାଇଁ ମିଲେ। ଦେଖୁନ୍ କଲେକ୍ସନ ଭେରାଇଟି ଦେଖିପାରୁଛନ୍। ତ ଆଡ୍ରେସ ଆଉ କଣ୍ଟାକ୍ଟ ଡିଟେଲ୍ସ ମୁଇଁ ଦେଇ ଦେଇଛେ, ଆପଣମାନେ ଜଲଦି ଜଲଦି ଇନେ ଭିଜିଟ କରୁନ୍। ଦେଖୁନ୍ କଲେକ୍ସନ ଭେରାଇଟି ମାନେ ସବୁ ଆପଣମାନଙ୍କୁ 350ରେ ମିଲିଯିବା, ଯେନ୍ଟା କି ମାର୍କେଟରେ 1000 ଟଙ୍କା ପାଖାପାଖି ରହୁଛେ। ଏଥର ଆମେ ଆଉ ଗୁଟେ କମ୍ପାନୀର କଲେକ୍ସନ ଦେଖମା, ଯେନ୍ଟା କି ମାର୍କେଟରେ ଜହ ଚଲୁଛେ, ଉଜାଲା କମ୍ପାନୀର। ଦେଖୁନ୍। ବ୍ଲାଉଜ। ଏ ଶାଢ଼ୀ ନାଁ ହଉଛେ ଆନନ୍ଦୀ ରୁଦ୍ରାକ୍ଷ। ଆନନ୍ଦୀ ରୁଦ୍ରାକ୍ଷ। ରୁଦ୍ରାକ୍ଷ। ଆଚ୍ଛା, ପୁରା ସମ୍ବଲପୁରୀ ପ୍ୟାଟର୍ନ ରହୁଛେ, ୱିଥ୍ ବ୍ଲାଉଜ ପିସ୍ ବି ରହୁଛେ। ବ୍ଲାଉଜ। ଏ ଦେଖୁନ୍। ଏକ, ଦୁଇ, ତିନିଟା ଧଡ଼ି ଦେଖୁନ୍। ତିନିଟା ଧଡ଼ି, ତିନିଟା ଧଡ଼ି। ମାର୍କେଟରେ ତ ଡବଲ ଧଡ଼ି ବ୍ଲାଉଜ ପିସ୍ ବାଲା 500 ଟଙ୍କାରେ ଚଲୁଛେ, ଇନେ ତିନିଟା ଧଡ଼ି, ତଲେ ତିନିଟା, ଉପରେ ଗୁଟେ, ଚାରଟା ଧଡ଼ି ପଡ଼ିଛେ, ଫେର୍ ବ୍ଲାଉଜ ପିସ୍ ବି ଅଛେ, ସିଲ୍କ ଧଡ଼ି ସାଙ୍ଗେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଦେଖୁନ୍ କଲର ଚାର୍ଟ ମାନେ, ଦିଲ ଖୁଶ ହୋ ଗୟା ଆଜିର କଲେକ୍ସନ ମାନେ ଦେଖିକିରି। ଦେଖୁନ୍ ଭେରାଇଟି କଲେକ୍ସନ, ୱାଓ, ଦେଖୁନ୍ ଦିଲ ଖୁଶ ହେଇଗଲା କଲେକ୍ସନ ଦେଖିକିରି। ଏ ଦେଖୁନ୍ କଲେକ୍ସନ ଭେରାଇଟି, ଗଦା ଗଦା, ଟରକ ଟରକ ଦେଖୁନ୍ କଲେକ୍ସନ ଦେଖୁନ୍, ପୁରା ଭରିଛେ, କେତେ ନେବେ, ନେଇ ନେଇ ଅଥା ହେଇଯିବେ। ଏ ଦେଖୁନ୍, ଯଦି ଆପଣମାନେ ଚାହେବେ ତ ଇନେ ଦେଖୁନ୍ ୱିଣ୍ଟର ସିଜନ ଚାଲିଛେ, କମ୍ବଲ ମାନେ ପୁରା ହୋଲସେଲ ଦାମରେ ନେଇ ପାରବେ। ଦେଖୁନ୍ କମ୍ବଲ ମାନେ ବହୁତ ମାତ୍ରାରେ ଅଛେ। ଇହାଦେ ଆଜ୍ଞା ବେଡସିଟ୍‌ର ବହୁତ ଡିମାଣ୍ଡ ହଉଛେ। ବେଡସିଟ୍ ଟିକେ ଆମକୁ ଦେଖୁନ୍। ବେଡସିଟ୍ ଆସବା ଦେଖୁନ୍। ଆଚ୍ଛା। ଏଟା ଆପଣଙ୍କୁ 200 ଟଙ୍କା, 200 ଟଙ୍କା ଦୁଇ ଖଣ୍ଡ ଆଇବା। 200 ଟଙ୍କାରେ ଦୁଇ ପିସ୍। ଦୁଇ ପିସ୍ ଆଇବା। ଏ ଦେଖୁନ୍। Single size. Single bedsheet size ହେ, 200 ଟଙ୍କାରେ ଦୁଇ ପିସ୍, ଦୁଇ ପିସ୍, ବାପ ରେ ବାପ। ହଁ, ଏ ଦେଖୁନ୍। ଦୁଇଟାକେ ଆପଣଙ୍କୁ 220 ଟଙ୍କା ଆଇବା। ଆଚ୍ଛା, ଦୁଇଟା ପିସ୍‌କେ 220 ଟଙ୍କା। ଓ ଭାଇ। ବଢ଼ିଆ କ୍ୱାଲିଟି ତାନୁ। ଆଚ୍ଛା, ତାନୁ ବଢ଼ିଆ କ୍ୱାଲିଟି ବି ରହେବା। ଦେଖୁନ୍, ଦୁଇ ପିସ୍‌କେ 220। ଏଟା ଗୋଟେ ଦେଖୁନ୍। ଆଜ୍ଞା, ଏଇଟା ବି ବେଡସିଟ୍ ହେ? ବେଡସିଟ୍, ଦୁଇଟାକେ 300 ଟଙ୍କା ପଡ଼ବା। ଆଜ୍ଞା, ଦୁଇଟାକେ 300 ଟଙ୍କା? ଏଇଟା ହଉଛେ ଫାଇନ୍ କପଡ଼ା। ଆଚ୍ଛା। ଏଇଟା ହଉଛେ ଟିକେ ମୋଟା କପଡ଼ା। ଆଚ୍ଛା, ଆଚ୍ଛା, ଇଏ ଟିକେ ଫାଇନ୍ କପଡ଼ା, ଟିକେ ମୋଟା କପଡ଼ା। ଏଇଟା ବିଛେଇ ପାରବେ, ହଁ, ପିନ୍ଧି ପାରବେ, ଦୁଇ ଚଲବା। ସବୁ କାମ ଦେବା। ଦେଖୁନ୍, ଆର୍ ଗୁଟେ ଭେରାଇଟି ବେଡସିଟ୍‌ର ଦେଖିପାରୁଛନ୍, ୱାଓ। ସିଙ୍ଗଲ ବେଡସିଟ୍ ଅଛି। ଆଚ୍ଛା, ଆଚ୍ଛା, ଏଇଟା ସିଙ୍ଗଲ ଅଛି, ନାଇଁ କେଁ? ସିଙ୍ଗଲ, 130 ଟଙ୍କା ପଡ଼ବା। 130 ଟଙ୍କା? ଗୁଟେ। ଆରେ ବାହ, ଦେଖୁନ୍, 130 ଟଙ୍କାରେ ସମ୍ବଲପୁରରେ ମିଲୁଛେ ବେଡସିଟ୍, ଓନ୍ଲି 130 ଟଙ୍କା। ୱାର୍କ ଉପରେ କଲେକ୍ସନ ଦେଖୁନ୍, ଦେଖୁନ୍, କଲା କମ୍ବଲ, ଏ ଦେଖୁନ୍ କମ୍ବଲ, ୱାଓ, ଉଢ଼ି ନେବେ ବେଲେ ପୁରା ଝାଲ ଛୁଟି ଯିବା। ବାଟବା ଲାଗି ଆପଣ ଦରକାର। ହଁ, ଓ ବ୍ୟବହାର ଦେବା ଲାଗି। ହଁ, ଏକ୍ସମାସ ଲାଗି। ହଁ, ଏକ୍ସମାସ ଆସୁଛେ, ନୂଆ ବର୍ଷ ଆସୁଛେ, ବିହାଘର ଆସୁଛେ। 150 ଟଙ୍କା ପଡ଼ବା ଆରାମସେ। ଆଜ୍ଞା, ଏଡ଼କି ବଡ଼ କମ୍ବଲ, ମାତ୍ର 150 ଟଙ୍କା। ଏ ଦେଖୁନ୍, ଦେଖୁନ୍, ଡବା ଭିତରେ ଆଉ ଗୁଟେ କଲେକ୍ସନ ବାହାରିବା, ବାସନ୍ତୀ ଶାଢ଼ୀ। ଆରେ ଭାଇ ସାହେବ, ଦେଖୁନ୍, ଗିଫ୍ଟ ଲାଗି ବହୁତ ବଢ଼ିଆ ରହେବା। 640 ଟଙ୍କା, ଫାଇନ୍ କପଡ଼ା ହେବା। ଫାଇନ୍ କପଡ଼ା କେତେ ବୋଇଲେ ଏଇଟା? 640। 640। ଆଚ୍ଛା, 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 ଆଚ୍ଛା। ଦେଖୁନ୍, 640 ଟଙ୍କା ରହେବା, ପୁରା ଫାଇନ୍, ପୁରା। ଓ ଭାଇ, 640 ଟଙ୍କାରେ କଲେକ୍ସନ ଦେଖୁନ୍, 640 ଟଙ୍କା। ଡିଜାଇନ ବି ଦେଖୁନ୍, ପୁରା ସମ୍ବଲପୁରୀ ଡିଜାଇନ ମାନେ ସବୁ ରହୁଛେ। ଇଟା ଗୁଟେ କାଣା ବହରାଲେ ଦେଖୁନ୍। Double bedsheet. ଓହୋ, ଡବଲ ବେଡସିଟ୍। ଇଟା ତ ଆଜ୍ଞା ଆର୍ ଜବରଦସ୍ତ କ୍ୱାଲିଟିରେ ଅଛେ। ଦୁଇ ପିସ୍‌କେ 400 ଟଙ୍କା ପଡ଼ବା। ଦୁଇ ପିସ୍‌କେ 400? ଆରେ ଭାଇ, ଦେଖୁନ୍। ସାଇଜ୍ 6 ବାଇ 6 ହେବା। ଆଚ୍ଛା, ଇ ପିସ୍ ତ ସିଙ୍ଗଲ ନେଲେ ବି ମାନେ ଅଧିକା ରେଟ୍ ପଡ଼ବା ଆଜ୍ଞା, କରି ଡବଲ ପିସ୍ ପୁରା କମ୍ ବତଉଛନ୍। 400 ଟଙ୍କା। 400 ଟଙ୍କା, ଦୁଇ ପିସ୍ ନେବେ 400 ଟଙ୍କା। ଦେଖୁନ୍ ବେଡସିଟ୍। ଏ ଦେଖୁନ୍, ଆସନ ମାନେ, ଆରାମସେ ଆପଣମାନେ ବସି ପାରବେ ଥଣ୍ଡାରେ। ତଲେ ବସବାକେ ଇହାଦେ ଚେଁ ଚେଁ କରୁଥିବା, ଇଟା ପକେଇକିରି ଆରାମସେ ବସି ପାରବେ, ପୂଜା ପାଠ ବି କରି ପାରବେ। ଡିଜାଇନ ଦେଖୁନ୍, ଲୁକ୍ ଦେଖୁନ୍। ଆଉ ଗୁଟେ ଭେରାଇଟି ଦେଖୁନ୍। ସୋଲାପୁରୀ। ସୋଲାପୁରୀ। ଇଟା ବି ଆଜ୍ଞା ବେଡସିଟ୍ ହେ? ବେଡସିଟ୍। ଆଚ୍ଛା, ଇଟା ବେଡସିଟ୍ ହେ। ଆଚ୍ଛା, ଇଟା ଆଜ୍ଞା କେତେ ପଡ଼ବା ଇଟା? 450 ପଡ଼ବା। 450 ସିଙ୍ଗଲ ପିସ୍? ଆଚ୍ଛା, 450 ଟଙ୍କା ସିଙ୍ଗଲ ପିସ୍ ପଡ଼ବା। ହେଭି ହେଭି କଲେକ୍ସନ୍ ହେ। ଆଉ ଆପଣମାନେ ବହୁତ ମାତ୍ରାରେ ନେଇ ପାରବେ। ଦେଖୁନ୍ ଅଛେ, ଆଉ ସେଟା ସବୁ ଟାୱେଲ ମାନେ ଅଛେ ଦେଖୁନ୍। ଟାୱେଲ ମାନେ ଅଛେ, ପୁରା ଉପରେ ଉପରେ ଦେଖୁନ୍ ଟାୱେଲ ମାନେ ଭରିଛେ। ଏ ଦେଖୁନ୍ ଟର୍କିଶ ଟାୱେଲ। ଆଚ୍ଛା, ଇଟା ଆଜ୍ଞା ପୁରା ବଲ୍କରେ ନେବାକେ ପଡ଼ବା? ଗୁଟେ ପିସ୍ ବି ନେଇ ପାରବା। ଗୁଟେ ପିସ୍ ବି ନେଇ ପାରମୁ। ଏ ଦେଖୁନ୍। 200 ଟଙ୍କା ଗୁଟେ ପଡ଼ବା। 200 ଟଙ୍କା ଗୁଟେ ପିସ୍‌କେ। ଇଟା ଗୁଟେ କାଣା ଭେରାଇଟି ଆଜ୍ଞା? Pillow cover. Pillow cover. ଆଚ୍ଛା, ପିଲୋ କଭର। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ। ସାଇଜ କେତେ ଅଛେ ଆଜ୍ଞା ଇଟା? ସାଇଜ ଗୁଟେ ତକିଆ ହେବା ସାଇଜ। ଆଉ ଗୁଟେ ତକିଆ ନାଇଁ? ଆଚ୍ଛା, ଆଚ୍ଛା। ଇଟା ଆମର ଲାଗି କେତେ ରହେବା? 50 ଟଙ୍କା ପିସ୍ ହେବା। 50 ଟଙ୍କା ପର ପିସ୍। ଆଚ୍ଛା, ଇତାର କଲର ମାନେ ଦେଖୁନ୍, ବହୁତ ସାରା କଲର ଆପଣମାନେ ପାଇଯିବେ। ପର ପିସ୍ 50 ଟଙ୍କା ରହେବା। ଓ ଭାଇ ସାହେବ ଦେଖୁନ୍, ଇନେ କେତେ ମାତ୍ରାରେ ଶାଲ ମାନେ ଅଛେ, ଆପଣମାନେ ଦେଖି ପାରୁଛନ୍, ଶାଲ ମାନେ ବି ନେଇ ପାରବେ। ଇଟା ପୋଲୋ ଆଏବା ଆଜ୍ଞା। ଆଚ୍ଛା। 1 କେଜି ୱେଟ୍ ଅଛେ। ଆଚ୍ଛା, ଆଚ୍ଛା। 300 ଟଙ୍କା ଆଏବା। ଆଚ୍ଛା, 1 କେଜି ୱେଟ୍ ହଉଛେ, 300 ଟଙ୍କା। ହଁ। ଆଚ୍ଛା, ଆଚ୍ଛା, ଠିକ୍। ଇଟା ହଉଛେ ପୋଲୋ। ହଁ। 700 ଗ୍ରାମ ରହେବା। ଆଚ୍ଛା। ଇଟା ଆପଣଙ୍କୁ ଆଏବା 200 ଟଙ୍କା। 200 ଟଙ୍କା। ଓ ଭାଇ, ଦେଖୁନ୍। ଇଟା ପୋଲୋ ଆଏବା ଦେଖୁନ୍। ହଁ। 400 ଗ୍ରାମ। 400 ଗ୍ରାମ। ଇଟା ଆପଣଙ୍କୁ 100 ଟଙ୍କା ହେବା। 100 ଟଙ୍କାରେ? ମାତ୍ର 100 ଟଙ୍କା। ଆରେ ଭାଇ, ଦେଖୁନ୍, 100 ଟଙ୍କାରେ କମ୍ବଲ। ଦେଖୁନ୍, ଛୁଇଁ ଦେଖୁନ୍। ଏ ଦେଖୁନ୍, ଏସି ବ୍ଲାଙ୍କେଟ। ଆରେ ବାହ, ବଢ଼ିଆ ଲାଗୁଛେ। ଆଚ୍ଛା, ଇତାର କେତେ ତକ୍ ଆସବା? 580 ଟଙ୍କା ହେବା। 580, ଏସି ବ୍ଲାଙ୍କେଟ, 580 ଟଙ୍କା। ଦେଖୁନ୍, ଆର୍ ଗୁଟେ ଭେରାଇଟି ଆଜ୍ଞା କରି ଆପଣଙ୍କୁ ଦେଖାବି। ଇଟା କାଣା ଆଜ୍ଞା ଇଟା? ଗାଡ଼ି ଟାୱେଲ। ଓ, ଗାଡ଼ି, ଗାଡ଼ି ଟାୱେଲ। ଗାଡ଼ି ଟାୱେଲ। ଆଚ୍ଛା, ଆଚ୍ଛା, ଆଚ୍ଛା। ଚାରଟାକେ 1000 ଟଙ୍କା। ଚାରଟାକେ 1000? ହଁ। ଏ ଦେଖୁନ୍, କାର କୁରା ରଖୁଛନ୍ ବେଲେ ଦେଖୁନ୍, ଆପଣମାନେ କାର ଲାଗି ଟାୱେଲ ବି ନେଇ ପାରବେ, ମାତ୍ର ଚାରଟାକେ 1000 ଟଙ୍କା ରହେବା। ଦେଖୁନ୍, ଚାର ପିସ୍। ଚାର ପିସ୍। ଚାର ପିସ୍‌କେ 1000 ଟଙ୍କା, ଚାର ପିସ୍। ଆର୍ ଇଟା ଦେଖୁନ୍, ଆଉ ଗୁଟେ କଲେକ୍ସନ ଗିଫ୍ଟ ଦେବାର ଲାଗି। ଆଚ୍ଛା। ଆଚ୍ଛା, ଇ ଆପଣମାନେ ଇହାଦେ ଯେନ୍ କଲେକ୍ସନ ଦେଖବେ, ଇତାର ରେଟ୍‌ରୁ ବି 40% ଲେସ୍ ହେବା। ଆରେ ବାହ, ଆମେଜିଂ ମାନେ ଗିଫ୍ଟ କଲେକ୍ସନ ଦେଖୁନ୍, ପୁରା ପ୍ୟାକିଂ ହେଇକି ରହୁଛେ। ଏ ଦେଖୁନ୍, ଇଟା ପ୍ୟାଣ୍ଟ କପଡ଼ା, ଇଟା ସାର୍ଟ କପଡ଼ା। ତ ଇତାର ଦେଖୁନ୍, ଇତାର କାହିଁ ଗଲା? ଏ ଦେଖୁନ୍, ଇଟା ଯେନ୍ ପ୍ରାଇସ୍ ଅଛେ, ଇଥୁ 40% ଲେସ୍ ହେବା। ଗାମଛା, ଚାରଟାକେ 150 ଟଙ୍କା। ଏ ଦେଖୁନ୍ ଗାମଛା, ଚାରଟାକେ ଆଜ୍ଞା, ଚାରଟାକେ 150। ଚାରଟାକେ 150 ଟଙ୍କା। ଆରେ ଭାଇ ଦେଖୁନ୍, ଚାରଟାକେ 150। ସୁରାଟ ଗୁଜୁରାଟକେ ଆଉ ଯିବାକେ ନାଇଁ ପଡ଼େ, ସମ୍ବଲପୁରେ ମିଲୁଛେ ଦେଖୁନ୍, ପୁରା ହୋଲସେଲ ଦାମରେ ଚାରଟା ଗାମଛା। ଏ ଦେଖୁନ୍, ପୁରା ଗନି ଗନି ଚାରଟା ନେବେ, 150 ଟଙ୍କା ପଡ଼ବା। ଏ ଦେଖୁନ୍, ବ୍ୟବହାର ଦେବାର ଲାଗି ସବୁ ଜାଗାରେ ବ୍ୟବହାର କରି ପାରବେ। ଏନ୍ତା କୁମ୍ଭ ପ୍ୟାଟର୍ନ ମାନେ ପଡ଼ିଥିବା। ଏ ଦେଖୁନ୍, କଲର ଭେରାଇଟି ମାନେ। 100 ଟଙ୍କା ପଡ଼ବା। ପର ପିସ୍ 100 ଟଙ୍କା। ଏ ଦେଖୁନ୍, ଇଟା ବି ଦେଖୁନ୍, ଇଟା କି ଦୁଇଟା, ଦୁଇଟାକେ 100। ଦୁଇଟାକେ 100। କଟନ। ପୁରା କଟନ। ଏ ଦେଖୁନ୍, ପୁରା ଦୁଇ ପିସ୍, ଦୁଇଟାକେ 100, ଦୁଇଟାକେ 100। 50। ଧଲା ଗାମଛା ଯଦି ଆପଣମାନେ ନେବେ ତ ହେଟା ବି ଇନ୍ ଆଭେଲେବଲ୍ ଅଛେ। ଦେଖୁନ୍ ଆଜ୍ଞା, ସିଙ୍ଗଲ ପିସ୍ ହିସାବେ ମିଲବ କି ଡବଲ ପିସ୍? ଦେଖୁନ୍, ସାଇଜ ଦେଖୁନ୍, ପିଓର କଟନ। କେତେ? 50 ଟଙ୍କା। ଗୁଟେ ପିସ୍? ହଁ, ଗୁଟେ ପିସ୍‌କେ 50। ଗୁଟେ ପିସ୍‌କେ 50 ଟଙ୍କା। ଦେଖୁନ୍, ପୁରା ହୋଲସେଲ ଦାମ ଲାଗିଗଲା। ଏ ଦେଖୁନ୍। କୀର୍ତ୍ତନ ଗାମଛା, ହରେ ଆଚ୍ଛା, କୀର୍ତ୍ତନ ଗାମଛା, ହରେ ରାମ, ନାମାବଳୀ। ହରେ କୃଷ୍ଣ। ଆଚ୍ଛା, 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 ଆଚ୍ଛା। ଅସ୍ତର କପଡ଼ା। ଆଚ୍ଛା, ଅସ୍ତର କପଡ଼ା। ହଁ। ଆଜ୍ଞା, ଅସ୍ତର କପଡ଼ା ବି ରଖୁଛନ୍? ଆଚ୍ଛା, ଆଚ୍ଛା। ଦେଖୁନ୍। 27 ଟଙ୍କା ପିସ୍ ପଡ଼ବା। 27 ଟଙ୍କା ପର ପିସ୍। ଆରେ ଭାଇ, ଅସ୍ତର କପଡ଼ା ପର ପିସ୍ 27 ଟଙ୍କା। 27। ଆର୍ ଗୁଟେ ଅସ୍ତର କପଡ଼ା ଦେଖୁନ୍। ଆର୍ ଗୁଟେ ଅସ୍ତର କପଡ଼ା ଦେଖୁନ୍, ପର ପିସ୍ 22 ଟଙ୍କା ରହେବା। ଏ ଦେଖୁନ୍, ବିମଲ କମ୍ପାନୀର ଏ, ପର ପିସ୍ ଅସ୍ତର କପଡ଼ା 22 ଟଙ୍କା। ଏଟା ଗୁଟେ ବ୍ଲାଉଜ କପଡ଼ା ଦେଖୁନ୍। ଆଚ୍ଛା, ଏଟା ବ୍ଲାଉଜ କପଡ଼ା। ଆରେ ବାହ। 1 ମିଟର ଆଏବା। ହଁ। 50 ଟଙ୍କା ପିସ୍ ପଡ଼ବା। ଆଜ୍ଞା, 50, 80 ସିଏମ୍ କେ 100 ଟଙ୍କା ପଡୁଛେ। ଆପଣଙ୍କର ମିଟରେ କେ 50 ଟଙ୍କା। क्या बात है, ତବାହି ରେଟ୍ ହେ। ଦେଖୁନ୍। ଏଟା ମୁସ୍କାନ ଧୋତି ଅଛେ। ଆଚ୍ଛା, ଆଚ୍ଛା। ଏଟା ଆପଣଙ୍କର 150 ଟଙ୍କା ଦୁଇଟା ପଡ଼ବା। ଦୁଇଟା ପଡ଼ବା 150 ଟଙ୍କାରେ। ଓ ଭାଇ, ଆମେ କେନ୍ ଯୁଗରେ ଥିଲା, କେନ୍ ଦୁନିଆରେ ଥିଲା, ଇନେ ଏତ୍କି ଶସ୍ତା। ଆରେ ବାହ, ଇନେ ତ କୁର୍ତ୍ତି ଭେରାଇଟି ମାନେ ଅଛେ। ଇଟା ସବୁ ଆଜ୍ଞା ପ୍ରିଣ୍ଟେଡ୍ ନାଇଁ? ପ୍ରିଣ୍ଟେଡ୍। ଆଚ୍ଛା, ଆଚ୍ଛା, ଦେଖୁନ୍। ଆଜ୍ଞା, 200 ଟଙ୍କାରେ କୁର୍ତ୍ତି। ହଁ, ଆଜ୍ଞା। ଆରେ ବାହ, ଦେଖୁନ୍, 200 ଟଙ୍କାରେ କୁର୍ତ୍ତି କେନ୍ତା ହେଇଛେ, ବିଲକୁଲ ଜାନି ନାଇଁ ପାରନ୍। ଇଟା ପ୍ରିଣ୍ଟେଡ୍ ହେ। XL, double XL ଦୁଇଟା ଅଛେ। ସବୁ ଅଛେ। ୱାଓ, ଦେଖୁନ୍, ଯଥା, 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 ହାଇ ଡିମାଣ୍ଡେଡ୍ କଲେକ୍ସନ। ଗାମଛା ଧୁତି ଦୁଇଟା ଅଛେ। ଆଚ୍ଛା, ଗାମଛା ଧୁତି ଦୁଇଟା ରହେବା। ଯଥା। ଆଜ୍ଞା, ଇତାର କେତେ ରେଟ୍ ଲଗାବେ? 600 ଟଙ୍କା ଲାଗ୍ବା। 600 ଟଙ୍କା? ଓ ଭାଇ, ଦେଖୁନ୍, 600 ଟଙ୍କାରେ ଯଥା ଧୁତି ଗାମଛା ଦୁଇଟା ଇଥି ଆସବା। ଦେଖୁନ୍, ଯଥା ମାତ୍ର ଇଟା ଆପଣଙ୍କୁ 250 ଟଙ୍କା ପଡ଼ବା। ଟିକେ ମିକ୍ସ ରହେବା, କଟନ ଆଉ ପଲିଷ୍ଟର ଟିକେ ମିକ୍ସ ରହେବା। ପର ପିସ୍ 250 ଟଙ୍କା ଆପଣଙ୍କୁ ପଡ଼ିଯିବା। ଆଉ କ୍ୱାଣ୍ଟିଟି ଦେଖୁନ୍ କେତେ ମାତ୍ରାରେ ଅଛେ। ହଉ ତ ଆଜ୍ଞା, ଏଥର ମତେ ବିଦା ଦଉନ୍। ବହୁତ ବଢ଼ିଆ ଲାଗଲା ଆପଣଙ୍କ ସହିତ ଆଜି ପହିଲା ଭିଡ଼ିଓରେ କାମ କରିକିରି। ତ ଆଜ୍ଞା, ଆପଣଙ୍କର ଇନକେ ଆଇବାର୍ ଲାଗି ଟାଇମିଂ କାଣା ରଖୁଛନ୍? ଟାଇମିଂ ଆମର ଦୁକାନ ଆଜ୍ଞା 9:30 ବଜେ ଖୁଲା ଅଛେ। ହଁ। ରାତି 8 ବଜେ ତକ୍। ଆଚ୍ଛା। 7:30ରୁ 8। ପୁରା 7 ଦିନକେ 7 ଦିନ? 7 ଦିନ ବୋଲେ ସଣ୍ଡେ ହାଫ୍ ଡେ। ଆଚ୍ଛା, ଆଚ୍ଛା। ଆଚ୍ଛା, ଆମର ଅଡିଏନ୍ସ ଇନକେ ଆଇବେ ତ କିଛି ଅଫର ଉପରେ ମିଲବା କି କେନ୍ତା ଆଜ୍ଞା? ଅଫର ଅଛେ, 100%। ଅଛେ? ଆଚ୍ଛା, ଟିକେ ବତଉନ୍ ବିସ୍ତାର ହିସାବେ। ବିସ୍ତାର ହିସାବେ 5000 ଟଙ୍କା ପରଚେଜିଂ କଲେ 5% ଅଫ୍। 5%ରେ? ହଁ। ଆପଣଙ୍କୁ ତ ହେନ୍ତି ହିଁ ହୋଲସେଲ ଦାମେ। ସେଥି ଫେର୍ 5% 5000ରେ ଡିସକାଉଣ୍ଟ ରହେବା। ଆଉ ଆଜ୍ଞା କିଛି? କି ଏତ୍କି? ଏତ୍କି ବାସ୍। ଏତ୍କି, ନାଇଁ? ଜୟ ଶ୍ରୀ ରାମ।